ୱାର୍ଡେନ୍ ତ ନାଇଁ ନା ସାର୍। ହଷ୍ଟେଲ ନେଇଛେ, ହଷ୍ଟେଲର ଚାର୍ଜ ନଉଛେ। ଆପଣଙ୍କର ସମସ୍ୟା ମୋର ସମସ୍ୟା। ଇଛେନ୍ ଆକା ଆମେ ଅଛୁ କଣ୍ଟାବାଞ୍ଜି ଆଇଟିଆଇ କଲେଜରେ ଅଛୁ। ଆଉ ଆପଣମାନେ ସିଧାସଳଖ ଚିତ୍ର ଦେଖୁଛୁ, ଇଟା ହେଲା ଆଇଟିଆଇ କଲେଜ। ଆଉ ଇ ଆଇଟିଆଇ କଲେଜ ପୁରାପୁରି ଅବ୍ୟବସ୍ଥା ଘେରରେ ଅଛେ, ଯେନ୍ଟା କି ଆଇଟିଆଇ କଲେଜ ଭିତରେ କୁକୁରା, ଗାଈ, ବଲଦ ପୋଷିଛନ୍। ଆରୁ ଯେନ୍ ହଷ୍ଟେଲ ଅଛେ, ଇ ହଷ୍ଟେଲରେ ପାଣି ବ୍ୟବସ୍ଥା ନିନା। ଇ ହଷ୍ଟେଲରେ ଛାତ୍ରଛାତ୍ରୀ ମାନଙ୍କର କାଜେ ତାଙ୍କର ଆଟେଣ୍ଡାନ୍ସ ସେତି ବି ବ୍ୟବସ୍ଥା ନିନା। ଆରୁ ପିଲା ଛୁଆ ମାନେ ବିଲକୁଲ ଅସୁରକ୍ଷିତ ରହୁଛନ୍। ଆପଣମାନେ ଜାଣିଛନ୍, ଅନେକ ସମୟରେ ହଷ୍ଟେଲ ଛାତ୍ରଛାତ୍ରୀ ମାନଙ୍କର ଉପରେ ଅନେକ ବିପଦ ଆସ୍ସି। ସେ ବିପଦ ଆସଲା ପରେ ଦାୟୀ କିଏ ହେବା? ପ୍ରଶାସନ ମାନେ ଦାୟୀ ହେବେ। ତ 4 ବର୍ଷ ହେଲାନ ଆଇଟିଆଇ କଲେଜ ଖୋଲିଛେ, କିନ୍ତୁ ଆଇଟିଆଇ କଲେଜରେ ଦେଖମା ବେଲେ ପୁରାପୁରି ଅବ୍ୟବସ୍ଥା ଘେରରେ ଅଛେ। ଇଟା ହଷ୍ଟେଲ ଆପଣମାନେ ଦେଖୁଛନ୍, ଇ ହଷ୍ଟେଲରେ ଛୁଆ ପିଲାମାନେ ପଇସା ଦଉଛନ୍ ହଷ୍ଟେଲ ଫିସ୍, କିନ୍ତୁ ହଷ୍ଟେଲରେ ପାଣି, ପିଇବା ପାଣି ସୁବିଧା ନିନା। ହଷ୍ଟେଲରେ ଯିଏ ଗାର୍ଡ ରହେସି, ସେ ଗାର୍ଡ ବି ନିନ। ଇ ହଷ୍ଟେଲରେ ଖାନା ପିନା ଯେହିଁ ତେହିଁ ରନ୍ଧାରନ୍ଧି କରବା କାଜେ ବି ବ୍ୟବସ୍ଥା ଠିକ୍ ନିନା। ତ ସମ୍ପୂର୍ଣ୍ଣ ଅବ୍ୟବସ୍ଥା ଘେରରେ ଚାଲିଛେ କଣ୍ଟାବାଞ୍ଜି ଆଇଟିଆଇ କଲେଜ। ଇତାର ଉପରେ ପ୍ରଶାସନ ଧ୍ୟାନ ଦେବାକେ ସାଧାରଣ ଅଭିଯୋଗ ହଉଛେ। ତ ଆସୁନ୍, ସିଧାସଳଖ ଆମେ ପିଲା ଯେନ୍ ଛାତ୍ରଛାତ୍ରୀ ମାନେ ଅଛନ୍, ହଷ୍ଟେଲ ରହୁଛନ୍, ତାଙ୍କର ସହିତ ଆମେ କଥାବାର୍ତ୍ତା ହେମା ଆର୍ ଜାଣମା କାଣା ସମସ୍ୟା ଅଛେ। ଝର୍ନି? ତୁରେକେଲା ଝର୍ନି? କେନ୍ ପଡ଼ା ଝର୍ନି? ଇଟା ହଷ୍ଟେଲ କେ? ହଷ୍ଟେଲ ହେ? ଇନେ କେତେ ଜଣ ଅଛ? 26 କି 27ଟା। କେତେ ଟଙ୍କା ଫିସ୍ ଦଉଛ ଏଇଟା ହଷ୍ଟେଲରେ? ବର୍ଷକେ 1000। ବର୍ଷକେ 1000, ମାସକେ 70-80 ଟଙ୍କା। ହେଁ? କେନେ ଖାନା ପିନା କେନ୍ତା କିଏ ଦଉଛେ? ଆମରଟା ଆମେ। ରାନ୍ଧସ ବି ତମେ ନିଜେ? ହୁଁ। ଆଉ ହଷ୍ଟେଲ ଖାଲି ରହବା କାଜେ ଏତେ ଭଡ଼ା କି କାଣା? ଆଉ ହଷ୍ଟେଲରେ କିଏ ସୁଇପର ଫୁଇପର ନିନ? ଅଛନ୍। ଆଉ ଖାନା ପିନା ନିଜେ ରାନ୍ଧସ? ହେଁ? ନିଜେ ରାନ୍ଧି କରି ଯାଉଛ? ଖାନା ପିନାଟା ନିଜେ କରୁଛନ୍, ରହବାଟା ଖାଲି। ସେ। ତମେ ହ୍ୟାଣ୍ଡିକ୍ୟାପ୍ ଲୋକ କେତେ ପରସେଣ୍ଟ? ହ୍ୟାଣ୍ଡିକ୍ୟାପ୍ ସାର୍ଟିଫିକେଟ୍ ନିନ? ନି ବନାବା? ନି ବନାବା। ହ୍ୟାଣ୍ଡିକ୍ୟାପ୍ ସାର୍ଟିଫିକେଟ୍ ବନାଲେ ତାଙ୍କୁ ସରକାରୀ ବ୍ୟବସ୍ଥା ହେଇପାରତା, ନାଇଁ କି? ଏଇଟା ITI electrician second year. Second year. ଆପଣଙ୍କର କେତେ ପିଲା ରହୁଛନ୍? ମାନେ 30 ଜଣ ରହୁଛନ୍। 30 ଜଣ। ୱାର୍ଡେନ୍ ଅଛନ୍? ୱାର୍ଡେନ୍ ବି ଅଛନ୍। ବୋଇଲେ ୱାର୍ଡେନ୍ ତ ନାଇଁ ନା ସାର୍, ଏଇଟା ଆକ୍ଚୁଆଲି ହଷ୍ଟେଲ ନି ଥାଇ। ତ ଆମେ ପିଲାମାନଙ୍କର ଅସୁବିଧା ହଉଥିଲା ଯେ ଆମେ ହଷ୍ଟେଲରେ ରହିମୁ ବୋଲିକି ସାର୍ ମାନକେ ରିକ୍ୱେଷ୍ଟ କଲୁ, ତ ସେମାନେ କଲେକ୍ଟରରୁ ପରମିଶନ ହେନ୍ତା ଆଣିକି ହଷ୍ଟେଲ କରି ମାନେ ୱାର୍ଡେନ୍ ନିନ? ୱାର୍ଡେନ୍ ବୋଇଲେ ହଷ୍ଟେଲ ଇନଚାର୍ଜରେ ସାର୍ ଅଛନ୍ ଆମର। ଆଉ ଏବେ କେତେଟା ପାଖାପାଖି ରହୁଛନ୍? ଏବେ 30। 30ଟା ରହୁଛନ୍। 30 ଜଣ। ମାନେ ସମସ୍ୟା କାଣା ଅଛି? ଯେନ୍ତା ୱାର୍ଡେନ୍ ତ ନାଇଁ। ହଁ। ଆଉ ଖାନା ପିନା କେନ୍ତା କରୁଛନ୍? ଖାନା ପିନା ପାଞ୍ଚ ଜଣ, 10 ଜଣ ପିଲା ଜାନିକରି ରହେସନ୍। ମାନେ ଗୋଟେ ସାଙ୍ଗେ ଇଏ କରୁଛନ୍? ହଁ। ଆଉ ଯେତେବେଲେ ୱାର୍ଡେନ୍ ନି ଥିଲା ପରେ ଟିକେ ସମସ୍ୟା ହଉଛି? ହଁ, ସମସ୍ୟା ବୋଇଲେ କିଛି ଜାଣ ସମସ୍ୟା ହେଲେ ସାର୍‌କେ କହେସୁଁ। ଆଉ ଇନେ ପାଣି କେନ୍ତା ଆସୁଛେ? ପାଣି ଭଲ୍ ଅଛେ। ଭଲ୍ ଆସୁଛେ। ଫିଲ୍ଟର ପାଣି କଲେଜକେ ଆଣିକି ଆସୁଁ। ଇନକେ ଆଣିକି ଆସୁଁ, ପାଣି ପିଇବା ପାଣି ନାଇଁ? ହଁ। ଖାଲି ଫିଲ୍ଟର ପାଣି ପିଇବାରଟା ଆଣିକି ଆସୁଁ, ରାନ୍ଧବାରଟା। ମାନେ ପିଇବା ପାଣି ଭିତରେ ନାଇଁ, କି କ୍ୟାମ୍ପସ୍ ଭିତରେ? ହଁ। ସମୁଦାୟ 30ଟା ପିଲା ରହୁଛନ୍, ନାଇଁ କେଁ? କିନ୍ତୁ ଇଟା ହଷ୍ଟେଲ ନେଇସି। ହଷ୍ଟେଲ ନାଇଁ ହେବାର୍ ତା, ପୁରା ହଷ୍ଟେଲ କମ୍ପ୍ଲିଟ। କାଣା କହେବେ, ଯେନ୍ତା ଇଟାକେ ହଷ୍ଟେଲ କରାଯାଉ? ଇଟା ଦାବି ରହବା ନା? ହେଁ? କି କାଣା? ନାଇଁ, ଇଟାକେ ହଷ୍ଟେଲ ନି କଲେ ବି ସାର୍, ଆମେ ତ ଏବେ ବି ଆମର ଆଇଟିଆଇ ତ 2023ରେ କି 2022ରେ ଖୁଲିଛେ ନା, ଓପନ୍ ହେଇଛେ। ପହିଲା ବ୍ୟାଚ୍ ଆମର ଉପରର ଯେନ୍ ମାନେ ଥିଲେ, ସେମାନେ ପାସ୍ ଆଉଟ୍ ହେଇକରି ଯାଇଛନ୍। ତ ଆମର ବି ଦାବି ନି ରହେ, କାଁ କରି ବୋଇଲେ ସାର୍, ଇଟା ତ ନୂଆ ଆଇଟିଆଇ ନା। ସେଥିର୍ଲାଗି। ନାଇଁ, ନୂଆ ଆଇଟିଆଇ ଯେ କିଛି ପିଲା ଯେତେବେଲେ ପାଠ ପଢୁଛନ୍ ବୋଲେ ତ ଆଗାମୀ ପିଲା କାଜେ, ନେକ୍ସଟ ଇୟର ପିଲା କାଜେ, ତମେ ଏଛେନ୍ ସେକେଣ୍ଡ ଇୟର ଅଛେ ପଲାବ। ହଁ। ନେକ୍ସଟ ଇୟର ପିଲା କାଜେ ତ ସୁବିଧା ଗୋଟେ ଦରକାର ନା। ହଁ। ହଁ। ତ ସରକାରକୁ, ଯେହେତୁ ଇଟା ହଷ୍ଟେଲ ନେଇସେ, ଇଟା ଟେମ୍ପୋରାରୀ ରଖା ହଉଛେ। ଯେନ୍ ଯେତେବେଲେ ପିଲାମାନେ ବାହାରୁ ଆସିକରି ଯେନ୍ ରହୁଛନ୍, ଟିକେ ସେଫ୍ଟି କେନ୍ତା କରି ସେଫ୍ଟି ରହୁଛନ୍? ସେଫ୍ଟିରେ ବୋଇଲେ ସବୁ ଯେନ୍‌କେ ଗଲେ ସିଗ୍ନେଚର ପତ୍ର ଦେଇକରି ଯାଏସନ୍। କେନେ ସିଗ୍ନେଚର ଦେସନ୍? ମେନ୍ ଗେଟ୍‌ରେ? ମେନ୍ ଗେଟ୍‌ରେ। ପିଇବା ପାଣି ଏଥି ନାଇଁ ଆସବା? ଖାଲି କପଡ଼ା କପଡ଼ି ଧୁଇବା ପାଣି ଯେମିତି ଆସୁଛେ, ନାଇଁ କି? ଆସି ଲାଟ୍ରିନ୍ ବାଥରୁମ୍ ଦେଇ ଆସି। ଆଉ କେତେ ଟଙ୍କା ପାଖାପାଖି ତମେ ଦଉଛ ବଛରକେ ଯେନ୍ତା? ବର୍ଷକେ ଯେନ୍ତା ଗଭର୍ଣ୍ଣମେଣ୍ଟର 1500 ଅଛେ, ହେନ୍ତା 1500 ହିଁ ଦେସି। କିନ୍ତୁ ଇନେ ଯଦି ଦେଖମା ବେଲେ ୱାର୍ଡେନ୍ ନାଇଁ, ଆଉ ପିଇବା ପାଣି ବି ନାଇଁ, ଏଟା ତ କଥା। ହେଁ? ଏନେ ବାକି ସବୁ ଅଛେ। ସବୁ ଅଛେ। ହଁ। ଆର୍ ବାଦରେ ଇନେ ଆମେ ଯଦି ଦେଖମା ବେଲେ, ପିଲାମାନେ ହଷ୍ଟେଲ ହେଲେ ଆଉ ଟିକେ ଆସତେ। ହଁ। ନାଇଁ କେଁ? ହଁ। ଯେନ୍ ମାନେ ଏଇଟା କେନ୍ କେନ୍ ଏରିଆର ଅଞ୍ଚଳରୁ ଆସୁଛନ୍ ଏଇଟା? ଫିର୍ ବି ଯାର୍ କିନି ସାର୍ ହେଇ ନି ପାରୁଛେ, ପୁରା ଅସମ୍ଭବ ହେ। ନାଁ ତ ଲେଖେଇ ଦଉଛନ୍ ପିଲାମାନେ, ଯେନ୍ ମାନେ ଇଣ୍ଟରେଷ୍ଟେଡ ପିଲା ତ ଲେଖେଇ ଦଉଛନ୍ ଆଇଟିଆଇରେ ନାଁ। ବାକି ଯାର୍ ଆନା ଜାନା ନାଇଁ ହେଇପାରୁଛେ, ଆମର ଆଇଟିଆଇରେ ମିନିମମ୍ 70% ଆଟେଣ୍ଡାନ୍ସ କିନି। ହେଲେ ସେ ଏକ୍ଜାମ ଦେଇ ନି ପାରେ। ନାଇଁ ଦେଇପାରେ। ତ ସେ ପିଲାମାନେ ରହିବାର ବାଧ୍ୟ ପଡୁଛେ ନା। ଆର୍ ବାକି ପିଲା? ବାକି ପିଲା ଯେନ୍ ମାନେ ଆନା ଜାନା କରି ପାରୁଛନ୍, ସେମାନେ ଅପ୍ ଡାଉନ୍ କରୁଛନ୍। ଓହୋ। ଯେନ୍ ମାନେ ଆଖପାଖ ଅଛନ୍, ଆନା ଜାନା। ହଁ। 70% ହେଲେ ଏକା ଏପିୟର କରିପାରବେ ଆଇଟିଆଇ। ହଁ। କି ନାଇଁ ସେ? ହଁ। ହେଁ? ହଁ। ଯଦି 70% ଯଦି ନି ହେଲା ବେଲେ, ହଁ, ସେଟା ଏଲିଜିବଲ୍ ନି ହୁଏ। ଆରୁ ହଷ୍ଟେଲରେ ସେ ରୁଲ୍ ରେଗୁଲେସନରେ ଅଛେ ସାର୍, 25। ଇନେ ଯେନ୍ ହଷ୍ଟେଲରେ ରହୁଛନ୍, ଯେ ଇନେ କାଣା ସୁବିଧା ହେଲେ ଆଉ ଟିକେ ନେକ୍ସଟ ପିଲାମାନେ ବି ସୁବିଧା ହେଇପାରବା ବୋଲି ଭାବୁଛନ୍? ସୁବିଧା ବୋଇଲେ ମେସ୍ ଗୁଟେ ହେଇଗଲେ ସୁବିଧା ହେଇଗଲା। ଗୋଟେ ମେସ୍ ହେଲେ ଗୋଟେ ମେସ୍ ବୋଇଲେ ସାର୍ ଆମେ ଯେନ୍ତା ପାଞ୍ଚ ଜଣ ଛଅ ଜଣ ରହୁଛୁ। ଗୋଟେ କୁକ୍ଟେ ଦରକାର। ହଁ, ପୁରା କୁକ୍ଟେ ଦରକାର ହେଇଗଲା। ଆଉ ଆଟେଣ୍ଡାନ୍ସଟେ ଦରକାର, ଯିଏ ତଦାରଖ କରବା। ପିଇବା ପାଣି ଦରକାର। ଏଟା ତ ଯେନ୍ ପୁରା ଟିକେ ମ୍ୟାନେଜ କରବାକେ ପଡୁଛେ। କିନ୍ତୁ ଆଇଟିଆଇ କଲେଜ ଯେନ୍ଟା ସାଧା ଗୋଟେ ଛାତ୍ରଛାତ୍ରୀକେ ଯେତେ ଟଙ୍କା ନେବାର କଥା ସେତିକି ଟଙ୍କା ନଉଛେ। ବଛର କେତେ ଟଙ୍କା ନଉଛ? 1500।